ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓକେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଗୁଟେ ବ୍ଲାଉଜ୍ କଟିଂ କରମି, ଯାର୍ ଷ୍ଟିଚିଂ ଭିଡ଼ିଓ ଆଉ କଟିଂ ଭିଡ଼ିଓ ଦୁହିଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଫାଷ୍ଟ କେନ୍ତା କରି କାଣା କଟିଂ କର୍ମା, ଚାଲ ଫ୍ରେଣ୍ଡସ୍ ମାନେ। ଅସ୍ତର ବାଲା ବ୍ଲାଉଜ୍, ଆଉ ସେଟା ଫିର୍ ଆମେ ବ୍ଲାଉଜ୍ ନୁ କେନ୍ତା କରି ମାପ ନେଇକରି ଅସ୍ତର ଆଉ ମେନ୍ ଫେବ୍ରିକ୍‌ରେ କଟିଂ କର୍ମା, ପୁରା ସିମ୍ପଲ୍ ୱେରେ, ବହୁତ ଇଜି ଏ। ଆଉ ଚାଲ ଫ୍ରେଣ୍ଡସ୍ ମାନେ, କଣ୍ଟିନ୍ୟୁ କର ଭିଡ଼ିଓକେ। ଯଦି ଫ୍ରେଣ୍ଡସ୍ ମାନେ, ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗ୍ବା ବୋଲେ ଗୁଟେ ଗୁଟେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଆଉ ଆଗକେ ଆପଣମାନଙ୍କୁ କେନ୍ ଟାଇପ୍‌ର ଷ୍ଟିଚିଂ ଭିଡ଼ିଓ ଆପଣମାନଙ୍କୁ ଦରକାର କି କଟିଂ ଭିଡ଼ିଓ ଦରକାର, କେନ୍ ସାଇଜ୍‌ର ବ୍ଲାଉଜ୍, କାଣା ଡ୍ରେସ୍, ଆପଣମାନେ କମେଣ୍ଟ କରବେ। ମୁଇଁ ନେକ୍ସଟ ଭିଡ଼ିଓରେ ସେଟା ଆନବାର୍ ଲାଗି ଟ୍ରାଏ କରମି। ତ ଚାଲ ଷ୍ଟାର୍ଟ କର୍ମା। ଆଜି ଆମେ ଡବଲ୍ କଟୋରୀ କଟିଂ କର୍ମା ବ୍ଲାଉଜ୍। ତ ଇଟା ମୁଇଁ ଯେନ୍ ସାଇଜ୍‌ର ବ୍ଲାଉଜ୍ ମତେ କଟିଂ କରବାର୍ ଅଛେ, ସେଇ ସାଇଜ୍‌ର ବ୍ଲାଉଜ୍ ନେଇଯାଇଛେଁ। ଆଉ ଭଲ୍ ମାପ ଥିବାର ବ୍ଲାଉଜ୍ ନେବେ, ବିଲକୁଲ ବି ଲୁଜ୍ ବାଲା ନାଇଁ ନେବେ, ଫିଟିଂ ସାଇଜ୍‌ର ହିଁ ନେବେ। ଆଉ ଯେତେବେଲେ ବି ଆପଣମାନେ ନାପୁଛନ୍ ଲେନ୍ଥ, ଆଗର ସାଇଡ଼୍ ଆଡ଼ୁ ବିଲକୁଲ ବି ନାଇଁ ନାପବେ, ପଛର ସାଇଡ଼୍ ଆଡ଼ୁ ନାପବେ, ଯାର୍ ଦ୍ୱାରା କି ଫିଟିଂ ବହୁତ ଭଲ୍ ଆଏସି। ତ ମୁଇଁ ସ୍କ୍ରିନ୍‌ରେ ମେନସନ୍ କରିଦଉଛେଁ କେତେ କାଣା ତାର ଅଛେ, ଲେନ୍ଥ, ନେକ୍, ୱେଷ୍ଟ, ତାର ସୋଲ୍ଡର, ହ୍ୟାଣ୍ଡ, କେତେ କେତେ ସବୁ। ଫାଷ୍ଟ ଆମେ ନାପିକରି ପେପର୍ ଗୁଟେରେ ଲେଖିଦେମା, ନାହେଲେ ଖାତା ଗୁଟେରେ ଲେଖିଦେମା। ତାର୍ ପରେ ଆମେ କଟିଂ କର୍ମା ମେନ୍ ଫେବ୍ରିକ୍ ଉପରେ। ତ କେତେ କାଣା ମୁଇଁ ସବୁ ଲେଖିଦେଇଛେଁ। ବ୍ଲାଉଜ୍‌ର ଲେନ୍ଥ ଯେତେ ଥିବା, ସେଥିରେ ଆପଣମାନେ ଆଡ଼୍ କରବେ 1.5 ଇଞ୍ଚ। ତ 13.5 ଅଛି, ତ ମୁଇଁ 15 ନେଇଛେଁ। ତାର୍ ପରେ ୱେଷ୍ଟ ଦେଖିପାରୁଥିବେ, ଆମର 28 ବେଲେ ଚାର୍ ଭାଗର୍ ଭାଗେ, ତ ଏଇଟା ଦେଖିପାରୁଥିବେ, ମୁଇଁ 8 ନେଇଯାଇଛେଁ, ଆଉ ତାର୍ ସାଙ୍ଗେ 2 ଇଞ୍ଚ ଆଡ଼୍ କରମି, ଆଉ ଏକ୍ସଟ୍ରା ଆଉ 1 ଇଞ୍ଚ ପ୍ଲେଟ୍ ଲାଗି, ତ ଟୋଟାଲ୍ 3 ଇଞ୍ଚ ଆଉ ଆଡ଼୍ କରମି। ତ ଏଇଟା ଦେଖିପାରୁଥିବେ, ଗଲା ଆମର ଅଛି 6, ତ ସିମ୍ପଲ୍ 6ରେ ହିଁ ନେମା। ଆଉ ତାର୍ ପରେ ସୋଲ୍ଡରକେ ଆପଣମାନେ ବେଶୀ ଖିଚି କରି ନାଇଁ ନାପବେ। 10 ଇଞ୍ଚ ଅଛି, ତ ଏକ୍ସଟ୍ରା 1 ଇଞ୍ଚ ଆଡ଼୍ କର୍ମା ସେଥିରେ। 10 ଇଞ୍ଚ ଅଛି ବେଲେ 11 କର୍ମା, 11କେ ଦୁଇ ଭାଗ କରବେ ବେଲେ 5.5, ହେନ୍ତା କରି ଆପଣମାନେ ଲେଖବେ। ଯେତେ ଥିବା ସେନେ 1 ଇଞ୍ଚ ଏକ୍ସଟ୍ରା, ତାପରେ ତାହାକେ ଦୁଇ ଭାଗ। ତାପରେ ଏଇଟା ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ହ୍ୟାଣ୍ଡ ଯେତେ ଥିବା 1 ଇଞ୍ଚ ଏକ୍ସଟ୍ରା କରା ପଡ଼ବା ଆଡ଼୍। ଆଉ ୱେଷ୍ଟ ଆଉ ଚେଷ୍ଟରେ ଆପଣମାନେ ଏନ୍ତା କରି ହିଁ ନାପବେ। ତାପରେ ଏଇଟା ମୁହୁରି ଯେତେ ଥିବା ହେତ୍କି ନେବେ, ଆଉ ଏକ୍ସଟ୍ରା ଆପଣମାନେ ସାଇଡ଼୍ ଆଡ଼ୁ ଯେତେ ବି କପଡ଼ା ନଉଛନ୍, ମୁହୁରିରେ ବି ସେତ୍କି ହିଁ ଏକ୍ସଟ୍ରା। 1.5 ଇଞ୍ଚ ଯଦି ନଉଛନ୍ ବେଲେ 1.5 ଇଞ୍ଚ ନେବେ, 2 ଇଞ୍ଚ ନଉଛନ୍ ବେଲେ 2 ଇଞ୍ଚ ନେବେ। ତାରପରେ ଏଇଟା ଆର୍ମ ହୋଲ୍, ଆର୍ମ ହୋଲ୍‌କେ ଏନ୍ତା ଖିଚି ଖିଚି କରି ନାପବେ, ଯେତେ ଥିବା ହେତ୍କି ଲେଖବେ, ଏକ୍ସଟ୍ରା ଆମେ କପଡ଼ା କଟିଂ କଲା ବେଲକେ ସେଥିରେ ଆଡ଼୍ କର୍ମା। ତ ଚାଲ ଫ୍ରେଣ୍ଡସ୍ ମାନେ, ଇହାଡ଼େ ଆପଣମାନଙ୍କୁ ବତେଇ ଦଉଛେ କେନ୍ତା କରି ଆମେ କଟିଂ କର୍ମା। ତ ଏଠି ଦେଖିପାରୁଥିବେ, ଅସ୍ତରକେ ମୁଇଁ ପକେଇ ଦେଇଛେଁ। ତାରପରେ ଆମେ କାଣା କର୍ମା, କପଡ଼ାକେ ଡବଲ୍ ଫୋଲ୍ଡ କରି କରି ଚଉଡ଼ାଟା ନାପି ଦେବେ। ତ ଚଉଡ଼ା ମୁଇଁ 11 ନେଇଯାଇଛେଁ। ଆମର୍ ଚେଷ୍ଟ ହିସାବେ 36 ସାଇଜ୍‌ର ବ୍ଲାଉଜ୍ ଏ ବେଲେ ଚାର୍ ଭାଗର୍ ଭାଗେ କଲେ 9, ଆଉ ତାର୍ ସାଙ୍ଗେ ଏକ୍ସଟ୍ରା 2 ଇଞ୍ଚ ବେଲେ 11। 11 ଏନ୍ତା ଚଉଡ଼ା ନାପି କରି ମୁଇଁ ନେଇଯାଇଛେଁ। ତାର୍ ପରେ ଲମ୍ବା ନେମା ଆମେ, ଆମର୍ ବନ୍ଦ ସାଇଡ଼୍ ଆଡ଼ୁ ଏନ୍ତା କରି ଆପଣମାନେ କରିଦେବେ 15, ଆଉ ଗୁଟେ ଚିହ୍ନଟେ ଦେଇଦେବେ। ତ ଫାଷ୍ଟ ଆମେ ବ୍ୟାକ୍ ସାଇଡ଼୍‌ର କଟିଂ କର୍ମା, ତାପରେ ଫ୍ରଣ୍ଟ ସାଇଡ଼୍‌ର କଟିଂ କର୍ମା। ସୋଲ୍ଡରର ମାପ ଯେତେ ଥିବା ଦୁଇ ଭାଗ କରବେ ସେଟାକେ, 10 ଥିଲା ବେଲେ 5, ଆଉ ତାର୍ ସାଙ୍ଗେ ଏକ୍ସଟ୍ରା ଅଧା ଇଞ୍ଚ ଆଡ଼୍ କରିକରି 5.5 ନେଇଯାଇଛେଁ ଏନ୍ତା କରି। ଆଉ ଆର୍ମ ହୋଲ୍‌ର ସେପ୍ ଦେମା, ତ ମୁଇଁ ନେଇଯାଉଛେଁ ଲେନ୍ଥ 6, ଆର୍ ତାର୍ ପରେ ଇହାନେ ଦେଖିପାରୁଥିବେ, ଆର୍ମ ହୋଲ୍‌ର ସେପ୍ ଦେଇଦେମା। ଆଉ ଦେଲା ବେଲେ ଇନୁ 1 ଇଞ୍ଚ ନେଇଯାଇଛେଁ କର୍ଭ ସେପ୍ ଦେବାର୍ ଲାଗି। ତ ସ୍କେଲ୍ ବି ଆଉଛି ଇହାନେ ହେନ୍ତା ଆର୍ମ ହୋଲ୍‌ର ଦେବାର୍ ଲାଗି, ଯେନ୍ଟା କି ବହୁତ ଇଜି ହେଇଯାଏସି। ଆଉ ଏଇଟା ହାତେ କଲେ ବି ହେସି। ନ୍ୟୁ ବିଗିନର୍ସ ଲାଗି ଏନ୍ତା ସ୍କେଲ୍ ଆପଣମାନେ ୟୁଜ୍ କରୁନ୍। ୱେଷ୍ଟ ଆମର ଥିଲା 8, ଆଉ ସେଇଥିରେ ମୁଇଁ 3 ଇଞ୍ଚ ଏକ୍ସଟ୍ରା ଆଡ଼୍ କରୁଛେଁ। 3 ଇଞ୍ଚ, 1 ଇଞ୍ଚ ପ୍ଲେଟ୍‌ର ଆଉ 2 ଇଞ୍ଚ ଏକ୍ସଟ୍ରା ଆମର୍ କପଡ଼ା ଭିତରେ ରଖବାର୍ ଲାଗି। ତାର୍ ପରେ ଏଇଟା ଦେଖିପାରୁଥିବେ, ଆମର୍ ଚେଷ୍ଟ ଥିଲା 9, ଆଉ ସେଥିରେ ମୁଇଁ 2 ଇଞ୍ଚ ଏକ୍ସଟ୍ରା ବଢ଼େଇଛେଁ। ଆଉ ଏଟାକେ ଆମେ ଇହାନେ ଜଏଣ୍ଟ କରିଦେମା ଦୁହି ଗାର୍‌କେ। ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ ଜାଗାନୁ ଭିଡ଼ିଓଟା ଦେଖୁଛେ, କମେଣ୍ଟ ସେକ୍ସନରେ ଜରୁର କହିବେ, ଆଉ ଗୁଟେ ଗୁଟେ ଲାଇକ୍, ସେୟାର, ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଏଇଟା ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଗଲା ଇହାନେ ମୁଇଁ ମାପ ନେଇଯାଉଛେଁ, ଆଉ ଗଲାର 2.5 କଲେ ବି ହେସି, 2 ଇଞ୍ଚ 2 ସୁତ୍ ନେଲେ ବି ହେସି। ତ 2 ଇଞ୍ଚ 2 ସୁତ୍ ମୁଇଁ ନେଇଛେଁ, ବେଶୀ ନାଇଁ ଖିସକିବା ବୋଲିକରି। ଆଉ ଲମ୍ବାଟା ଆପଣମାନେ ଯେନ୍ତା ଆପଣମାନଙ୍କୁ ଇଚ୍ଛା, ପତଲା ପଟି, ମୋଟା ପଟି ହେନ୍ତା ନେଇପାରବେ। ତ ମୁଇଁ ଏଇଟା 9.5 ନେଇଯାଇଛେଁ, ଆଉ ତଲ୍ ଆଡ଼ୁ ଏନ୍ତା କରି 3 ନେଇଯାଇଛେଁ। ଟିକେ ଯେନ୍ତା ୟୁ ସେପ୍‌ର ରହେବା, ମସ୍ତ ଦେଖାଯାଏସି, ଆଉ ଡିପ୍ ଗଲା ରହେବା। ଆପଣମାନେ ଯେନ୍ତା ଟାଇପ୍‌ର ଆପଣମାନଙ୍କୁ ଗଲା ଭଲ୍ ଲାଗ୍ସି, ଚୋକୋର୍, ପାନ୍ ପତର୍, ଯେନ୍ତାଟା ବି ଭଲ୍ ଲାଗ୍ସି ହେନ୍ତା କରିପାରବେ। ଆଉ ଇହାନେ ଆମେ ଏତାକେ କଟିଂ କରିଦେମା। କଟିଂ କଲା ବେଲେ ସବୁବେଲେ ଧ୍ୟାନ ରଖବେ ଯେ ଆପଣମାନେ ଗାର୍ ଉପରେ ହିଁ କଟିଂ କରବେ, ଇଆଡ଼େ ସିଆଡ଼େ ବିଲକୁଲ ବି ନାଇଁ କରବେ। ଆଉ ଆମର୍ ଲମ୍ବାଟା ଯେତ୍କି ଅଛେ, ତାର୍ନୁ ଆପଣମାନେ ଏକ୍ସଟ୍ରା 1.5 ଇଞ୍ଚ ବଢ଼ାବେ। ତ ଦେଖିପାରୁଥିବେ, ଇଟା ପଛର୍ ସାଇଡ଼୍ର ମୁଇଁ କଟିଂ କରିଦଉଛେଁ। ଆଉ ତଲ୍ ସାଇଡ଼୍ ଆଡ଼ୁ ଆମେ 1 ଇଞ୍ଚ ମୋଡ଼ମା, ଆର୍ ଉପର୍ ସାଇଡ଼୍ ଆଡ଼ୁ ଆମର୍ ଅଧା ଇଞ୍ଚ ସିଲେଇରେ ରହେବା। ତ ଏକ୍ସଟ୍ରା 1.5 ଇଞ୍ଚ ପୁରା ଆଡ଼୍ କରାହେଇଛି ତାର୍ ସାଙ୍ଗେ। ତ ଏଇଟା ଦେଖିପାରୁଥିବେ, ଅଧା ଇଞ୍ଚ ଉପର୍ ସାଇଡ଼୍ ଆଡ଼ୁ ମୁଡ଼ି ହେବା ଆଉ 1 ଇଞ୍ଚ ତଲ୍ ସାଇଡ଼୍ ଆଡ଼ୁ। ତାର୍ପରେ ଆମର୍ ରେଡ଼ି, 13.5ରେ ପୁରା ବାହାରି ଯିବା, ବ୍ୟାକ୍ ସାଇଡ଼୍ର ଏଇଟା ହେଇଗଲା। ତାର୍ପରେ ଏଇଟା ଫ୍ରଣ୍ଟ ସାଇଡ଼୍ ମୁଇଁ କଟିଂ କରବାର୍ ଲାଗି ଡବଲ୍ ଫୋଲ୍ଡରେ ରଖିଦେଇଛେ, ଆଉ ହେନ୍ତା 15 ଇଞ୍ଚର ଗାର୍ ଦେଇଦେଲି ପୁରା। ଆଉ ତାର୍ପରେ ଆମେ ବ୍ୟାକ୍ ସାଇଡ଼୍ର କପଡ଼ା ଆନିକରି ଫ୍ରଣ୍ଟ ସାଇଡ଼୍ରେ ରଖମା, ଆଉ ଏଜ୍ it is ଯେନ୍ତା ଅଛେ ପୁରା ହେନ୍ତା ଆମର୍ ଆର୍ମ ହୋଲ୍ ସବୁ ପୁରା ହେନ୍ତା ଚିହ୍ନା ଦେଇଦେମା। ଇତାର୍ ଦ୍ୱାରା ବହୁତ ଇଜି ବି ହେଇଯାଏସି ଆଉ ଡବଲ୍ ଆମକୁ ମାପିକରି ଗାର୍ ଘିଚବାର୍ ବି ନାଇଁ ପଡ଼େ। ତ ଏଇଟା ଦେଖିପାରୁଥିବେ, ହେଇଗଲା। ତାର୍ପରେ ଏନ୍ତା ଗାର୍ ଘିଚିକରି ସେ ଆର୍ମ ହୋଲ୍କେ ଦୁଇ ସୁତ୍ ଟିକେ ସେପ୍ ଦେଇଦେମା। କାଣା ହେସି କି ଆଗଡ଼ର୍ ସାଇଡ଼୍ ଆଡ଼ର୍ଟା ଝୋଲ୍ ନାଇଁ ଆସ୍ବା ବୋଲିକରି, ଯେନ୍ ଲୁଚା ଲୁଚା ଦିଶି ହେନ୍ତା ନାଇଁ ଦିଶେ ବୋଲିକରି। ଆଉ ଗଲା ପୁରା ଯେତେ ଅଛେ ହେତ୍କି ନେବେ, ସିର୍ଫ ଆପଣମାନେ ଲମ୍ବାଟା ଟିକେ କମ୍ କରବେ। ଲମ୍ବାଟା ଆଗଡ଼ର୍ ଗଲା ଟିକେ ଛୋଟ୍ ରହେସି ନା, ଗଲା ଟିକେ ଇଟା ମୁଇଁ 6 ନେଇଯାଇଛେ, 6, 6.5, ଆପଣମାନଙ୍କୁ 5 ଯେନ୍ତା ଇଚ୍ଛା ଲାଗ୍ବା ହେନ୍ତା ନେବେ। ତାର୍ପରେ ଇଟା ଦେଖିପାରୁଥିବେ, ଚୋଲି ଆଉ ଆମର୍ ଭି ପଟି ଯେତେ ଅଛେ ନା, 1-1 ଇଞ୍ଚ ମୁଇଁ ବଢ଼େଇ ଦେଇଛେ। ଚୋଲି ଯେତେ ଅଛେ ସେତ୍କି ହିଁ ନେବେ, କାଏଁ ହେଲେ କି ଚୋଲି ଆମକୁ ଅଲଗା କଟିଂ କରବାର୍ ଅଛେ। ଇ ଜାଗାରେ ଚୋଲି ନାଇଁ ବାହାରେ, ତ 6 ଅଛେ ବେଲେ 6 ନେଇଯାଇଛେ। ଭି ପଟି ବି 1-1 ଇଞ୍ଚ ବଢ଼େଇକରି ନେବାର୍ ଅଛେ। 2.5 ଥିଲେ 3, 3.5 ନେବେ, ଆଉ 4 ଥିଲେ 3 ନେବେ। ଆଉ ତାର୍ପରେ ଇଟା ମୁଇଁ 2.5 ନେଇଯାଇଛେ ଏସ୍ ପଟିରେ, 1.5 ଇଞ୍ଚ ସିଲେଇ କଲା ପରେ ବାହାରବା, ଆଉ ତାର୍ପରେ ଗଲା 5.5। ଏନ୍ତା କରି ଆମେ ଚୋଲିର ସେପ୍ ଦେଇଦେମା ଆଉ ତିନି ଗାର୍କେ ମିଶେଇଦେମା ଏନ୍ତା କରି। ଇଟା ବହୁତ ଇଜି ଏ। ଆଉ ଚୋଲି ଇଥିରେ ନାଇଁ ବାହାରେ, ଆମର୍ ଏସ୍ ପଟି ବାହାରି ଯିବା, ଭି ପଟି ବାହାରି ଯିବା, ଚୋଲିକେ ଆମେ ଏକ୍ସଟ୍ରା ଅଲଗା ପେପର୍ରେ କଟିଂ କରୁ ୟା ଫିର୍ କପଡ଼ାରେ କଟିଂ କରିକିରି ବାହାର କରିଦେମା। ଇଟା ବହୁତ ଇଜି ଏ, ବହୁତ ଇଜି ମେଥଡ଼ ଏ, ସହଜ ବି ଲାଗ୍ବା। ନ୍ୟୁ ବିଗିନର୍ସ ମାନେ ଯେନ୍ମାନେ ବି ଅଛନ୍, ଭିଡ଼ିଓକେ ଥରେ ଦୁଇଥର ରେଗୁଲାର ୱାଚ୍ କରିଦେବେ ବେଲେ ଆପଣମାନଙ୍କୁ ଆଇଡ଼ିଆଟା ଆସିଯିବା କେନ୍ତା କରି ଆମେ ବ୍ଲାଉଜ୍ କଟିଂ କର୍ମା। ତ ଏଇଟା ଭି ପଟି ବି ବାହାରି ଗଲା। ଏକ୍ସଟ୍ରା ସବୁଥିରେ କପଡ଼ା ବଢ଼ା ହେଇଛି, କେନ୍ସିଥିରେ ବି କମ୍ କରା ନାଇଁ, ଆପଣମାନଙ୍କୁ ଏକ୍ସଟ୍ରା ଆଉ ଜୁଡ଼ବାର୍ ନାଇଁ ପଡ଼େ। ତାପରେ ଏଇଟା ଦେଖିପାରୁଥିବେ, ଏସ୍ ପଟି ବି ରେଡ଼ି ହେଇଗଲା। ସିର୍ଫ ଆମକୁ ଚୋଲିଟା, ଇ ଚୋଲିକେ ଆମେ ବଡ଼ ସାଇଜ୍ର ବନାମା। ତ ଇହାନେ ଫାର୍ଷ୍ଟ ଫ୍ରେଣ୍ଡସ୍ ମାନେ ହ୍ୟାଣ୍ଡ କଟିଂ କରିଦଉଛେଁ। ଆଉ ହ୍ୟାଣ୍ଡ କଟିଂ କରବାର୍ ଲାଗି ଫୋର୍ ଫୋଲ୍ଡ କପଡ଼ା ନେଇଯାଇଛେଁ, ତ ଟିକେ କପଡ଼ାଟା କମ୍ ଯୋ ହଉଛେ ବେଲେ ମୁଇଁ ପହଲା କଟିଂ କରିଦେମି, ତାର୍ପରେ ମୁଇଁ ସେଥିରେ ଯୁଡ଼ି ଦେମି କପଡ଼ା ଟିକେ। ତ ଆପଣମାନଙ୍କର ପାଖେ ଯଦି ଟିକେ ବଡ଼ କପଡ଼ା ଅଛି ବେଲେ ଆପଣମାନେ ପୁରା ଫୋର୍ ଫୋଲ୍ଡ କରିକି ବଡ଼ କପଡ଼ା ନେବେ। ଆଉ ଲମ୍ବାଟା ଦେଖିପାରୁଥିବେ, 5.5 ନେଇଛେ ମୁଇଁ, 4.5 ରେଡ଼ି ଅଛେ ବେଲେ 5.5, 1 ଇଞ୍ଚ ଅଧିକା ବଢ଼େଇ ଦେଇଛେ। ଆଉ ଏନ୍ତା କରି ବକ୍ସ ଗୁଟେ ଦେଇଦେମା, ବକ୍ସ ବନେଇଦେମା 5.5ର। ଆଉ ଇଟା ବନେଇଦେଲେ ବକ୍ସ ବହୁତ ଇଜି ହେଇଯିବା ଆମର୍ ଲାଗି ହାତ୍ କଟିଂ କରବାରଟା। ତାର୍ପରେ 3 ବି ନେଇପାରବେ, 2.5 ବି ନେଇପାରବେ, ଏନ୍ତା କରି ଗାର୍ ଖିଚି ଦେବେ। ବେଶୀ ଲମ୍ବା ହାତ୍ ହଉଛେ ବେଲେ 3 ନେବେ, ନାହେଲେ 2.5 ନେବେ। ଏନ୍ତା କରି 2.5 ନେଇକରି ଏନ୍ତା କରି ଆପଣମାନେ ଗାର୍ ଖିଚିଦେବେ। ଉପର ସାଇଡ଼୍ ଆଡ଼ୁ 2.5 ନେବେ, କେତେବେଲେ ବି ତଲ୍ ସାଇଡ଼୍ ଆଡ଼ୁ ନାଇଁ ନେବେ। ତାର୍ପରେ ଇଟା ଦେଖିପାରୁଥିବେ, ଆମେ ଏଥିରେ ସେପ୍ ଦେମା ହ୍ୟାଣ୍ଡର। ଆଉ ଇଟା ମୁହୁରିର ମୁଇଁ ଦେଇ ଦଉଛେଁ 6, ଆଉ ଏକ୍ସଟ୍ରା 2 ଇଞ୍ଚ ବଢ଼େଇ କରି 8। ଯଦି 1.5 ଇଞ୍ଚ ବଢ଼ାବାର ଅଛି ବେଲେ 1.5 ଇଞ୍ଚ ବଢ଼ାବେ, ଆଉ 2 ଇଞ୍ଚ ବଢ଼ାବାର ଅଛି ବେଲେ 2 ଇଞ୍ଚ। ତ ମୁଇଁ ତ 2 ଇଞ୍ଚ ବଢ଼ାମି। ତାର୍ପରେ ଇଟା ଦେଖିପାରୁଥିବେ, ଆମେ ଇନ ମଝିରେ ଚିହ୍ନା ଦେଇଦେମା। ତ ଯେତେ ଆପଣମାନଙ୍କର ଚେଷ୍ଟ ଥିବା, ସେନୁ ଆପଣମାନେ ଚାର୍ ଭାଗ କରବେ, ମାଇନସ୍ 1.5 କରବେ, ହେନ୍ତା କରି ଆପଣମାନେ କରବେ। 36 ସାଇଜ୍ର ବ୍ଲାଉଜ୍ ବେଲେ ଚାର୍ ଭାଗ କଲେ 9, ଆଉ 9ରୁ ତାପରେ ଆମେ 1.5 ଇଞ୍ଚ ମାଇନସ୍ କରିଦେମା, ଯେତେ ହେବା 7.5, ସେଟାକି ଆପଣମାନେ ଚିହ୍ନା ଦେଇଦେବେ ଏନ୍ତା କରି। ଆଉ ଇଟା କର୍ଭ ସେପ୍ରେ ଏନ୍ତା କରି ଦେଇଦେବେ। ସେପ୍ଟା ପହଲା ପହଲା ଟିକେ ଡିଫିକଲ୍ଟ ହେସି, ଲେକିନ୍ ଆପଣମାନେ ପାଞ୍ଚ ଛଅ ଥର, ଥର ଦୁ ଟ୍ରାଏ କରବେ ବେଲେ ହେଇଯିବା। ତାପରେ ଇଟା ଦୁହି ଗାର୍କେ ମିଶେଇଦେମା, ଆର୍ ଇହାନେ ଆମର୍ ହେଇଗଲା ହ୍ୟାଣ୍ଡ। ଆଉ ଇହାନେ କାଣା କର୍ମା, ଆମର୍ ହ୍ୟାଣ୍ଡର ଆର୍ମ ହୋଲ୍କେ ଆମେ ଇହାନେ ଇତାର୍ ସାଙ୍ଗେ ଯୁଡ଼ି କରି ଦେଖମା। ତ ଏନ୍ତା କରି କେତେ ବନୁଛେ, ଯେତେ ଥିଲା ଆର୍ମ ହୋଲ୍ ହେତ୍କି ହିଁ ଆସ୍ବାର୍ କଥା ପୁରା। ତ ଟିକେ କମ୍ ପଡୁଛେ, ତ ସେଥିର୍ ଲାଗି ଆପଣମାନେ ଆଉ ଟିକେ ସେପ୍ ଦେଇଦେବେ। ଆଉ ଗୁଟେ ଇଜି ୱେ ମେଥଡ଼ ଆପଣମାନଙ୍କୁ ବତେଇ ଦଉଛେଁ। ଆପଣମାନେ ଯଦି ଏନ୍ତା ନାପି ନାଇଁ ପାରବାର୍, ଭଲସେ ଜାନି ନାଇଁ ପାରବାର୍ କେତେ କାଣା କରବାର୍ ଅଛେ ବେଲେ ଆପଣମାନେ କାଣା କରବେ, ଆମର୍ ଯେନ୍ ବ୍ଲାଉଜ୍ର ଆର୍ମ ହୋଲ୍ ଥିସି, ସେଥିରେ ଆପଣମାନେ ଅଧା ଇଞ୍ଚ କଟ୍ କରିକିରି ସେଟା ନାପିଦେବେ। ତ ଫାର୍ଷ୍ଟ ମୁଇଁ କଟିଂ କରିଦଉଛେଁ, ଆର୍ ଇହାନେ ଆପଣମାନଙ୍କୁ ମାପି କରି ଦେଖେଇଦେମି। ଇ ୱେରେ ବି ଆପଣମାନେ ମାପି ପାରବେ। ଆଉ ଆଗଡ଼ର ସାଇଡ଼୍ ବି ମୁଇଁ ଟିକେ କଟିଂ କରିଦେଲି, ଏନ୍ତା କରି ସେପ୍ ଦେଇଦେଲି, ଆଗଡ଼ ପଛାଡ଼ କ୍ରସ୍ ଚିହ୍ନା ଦେଇକରି। ତ ଏଟା ଦେଖିପାରୁଥିବେ, ବ୍ୟାକ୍ ସାଇଡ଼୍ର ମୁଇଁ ନେଇଯାଇଛେ ଆର୍ମ ହୋଲ୍ ଆଉ ଅଧା ଇଞ୍ଚ ଛାଡ଼ି ଦେଇଛେ, କାଏଁ ହେଲେ ଅଧା ଇଞ୍ଚ ଆମର ପଟିରେ ସିଲେଇ ହେବା। ଆଉ ଏଟାକେ ଏନ୍ତା ଆପଣମାନେ ରଖିକରି ବ୍ଲାଉଜ୍ର ହ୍ୟାଣ୍ଡରେ ଏନ୍ତା କରି ଆପଣମାନେ ଦେଇପାରବେ। ଟିକେ ଟିକେ ଯଦି ଇଆଡ଼୍ ସିଆଡ଼୍ ହେବା ଦୁଇ ସୁତ୍ କି ଅଧା ଇଞ୍ଚ ବେଲେ ଚଲବା, ସେଟା ଆଡ଼ଜଷ୍ଟ ହେଇଯାଏସି ପଛେକା, ବାକି ବେଶୀ ନାଇଁ ହେବାର୍ କଥା। ତାର୍ ପରେ ଏଟା ଦେଖିପାରୁଥିବେ, ଚୋଲି କଟିଂ କରୁଛୁଁ ଆମେ, ଡବଲ୍ କଟୋରୀର ଚୋଲି କଟିଂ କରୁଛୁଁ। ତ ଏଟା ଲମ୍ବା ମୁଇଁ ନେଇଯାଇଛେଁ ଆମର୍ ଚୋଲି ଅଛେ 6ରେ, ତ ଏକ୍ସଟ୍ରା 2.5 ଇଞ୍ଚ ବଢ଼େଇଛେଁ। ଯେତେ ଥିବା ଏକ୍ସଟ୍ରା 2.5 ଇଞ୍ଚ ବଢ଼ାବେ, ଯଦି ଛୋଟ୍ ସାଇଜ୍‌ର ଥିବା ହେଲେ 2 ଇଞ୍ଚ ବଢ଼ାବେ। ଆଉ ଉପର୍ ସାଇଡ଼୍ ଆଡ଼ୁ 5 ଇଞ୍ଚ ଏନ୍ତା ନେଇକରି ଆମେ ଗୁଟେ ସେପ୍, ଗୁଟେ ବକ୍ସ ଗୁଟେ ଡ୍ର କରିଦେମା। ତ ବନିଗଲା ଏଇଟା ବକ୍ସ ଗୁଟେ। ତାର୍ ପରେ ଉପର୍ ସାଇଡ଼୍ ଆଡ଼ୁ ମୁଇଁ ନେଇଯାଇଛେଁ 2.5, 2.5, ଆଉ ତଲ୍ ସାଇଡ଼୍ ଆଡ଼ୁ ନେଇଯାଇଛେଁ ଗଲାର ସେପ୍ ଦେବାର୍ ଲାଗି 1.5, ଆଉ ଏଇଟାକେ ଆମେ ଗଲାର ସେପ୍ ଇହାନେ ଦେଇଦେମା। ଗଲାର ସେପ୍ ଦେଇ ସାରିଲା ପରେ ଆମେ ଇହାନେ ଏଥିରେ ଚୋଲିର ସେପ୍ ଦେବାର୍ ଲାଗି ମୁଇଁ ଏଥିରେ 2 ଚିହ୍ନା ଦେଇ ଦଉଛେଁ, ଦେଇକରି ତାକେ ସେପ୍ ଦେଇଦେମା। ଆଉ ଇ ସେପ୍‌ଟା ଫାଷ୍ଟ ଫାଷ୍ଟ ନ୍ୟୁ ବିଗିନର୍ସ ମାନେ ବହୁତ କଡ଼ା ଲାଗ୍ସି, ତ ଆପଣମାନେ ଚୋଲିକେ ବାର ବାର ପ୍ରାକ୍ଟିସ୍ କରୁନ୍। ତାର୍ ପରେ ଇ ତଲ୍ ଆଡ଼ୁ 3, ଆଉ ଏନ୍ତା କରି ମିଡ଼ିଲ୍ ପାର୍ଟଟା ତାର୍ ବାହାର କରିଦେମା। ମିଡ଼ିଲ୍ ପାର୍ଟ 8ର, 8.5ର 4 ଇଞ୍ଚ 2 ସୁତ୍, ଆଉ ଏଟାକେ ଆମେ ଏନ୍ତା କରି କର୍ଭ ସେପ୍‌ରେ ଦେଇଦେମା। ଆଉ କର୍ଭ ସେପ୍‌ରେ ଟିକେ କର୍ ଆପଣମାନଙ୍କୁ ଆଡ଼ଜଷ୍ଟ କରା ଲାଗ୍ସି, ନାପା ଲାଗ୍ସି। ତ ଏଟା ଦେଖିପାରୁଥିବେ, ମୁଇଁ ଆମର ଏସ୍ ପଟି ଯେନ୍ ଅଛେ, ଏସ୍ ପଟିନୁ ମୁଇଁ ଏନ୍ତା କରି ତଲ୍ ସାଇଡ଼୍ ଆଡ଼ୁ 2.5 ଟିକେ ନାପିଦେମି। ଆଉ 2.5ରେ ହିଁ ସବୁବେଲେ ରହେସି, 3, 2.5 ଏନ୍ତା କରି। ଡବଲ୍ କଟୋରୀ ହେବା ନା, ତ ଏଇ ସାଇଜ୍‌ରେ ଆପଣମାନେ ଅଧା ଇଞ୍ଚ ଟିକେ ଅଧିକା ବଢ଼େଇଦେବେ, ଏନ୍ତା କରି ମାପିଦେବେ। ତ ଏଟା ଦେଖିପାରୁଥିବେ, ବେଶୀ ଟିକେ ଅଧିକା ହଉଛେ କପଡ଼ାଟା ଆମର୍, ବେଲେ ଇନେ ଆଉ ଟିକେ ଆପଣମାନେ ଏନ୍ତା କରି ସେପ୍ ଦେଇଦେବେ। ଆଉ ନାପି ନାପି କରି କଲେ ପୁରା ବ୍ଲାଉଜ୍ ପରଫେକ୍ଟ ଫିଟିଂ ଆସ୍ବା, ଝୋଲ୍ ଫୋଲ୍ କିଛି ବି ନାଇଁ ଆସେ ଚୋଲିରେ। ଆଉ ମେନ୍ ଆମର୍ ବ୍ଲାଉଜ୍‌ର ପାର୍ଟଟା ରହେସି ଚୋଲି। ଚୋଲି ଯଦି ଭଲସେ ନାଇଁ ହେବା ବେଲେ ବ୍ଲାଉଜ୍ ବିଲକୁଲ ବି ସୁନ୍ଦର ଦେଖା ନାଇଁ ଯାଏ ପିନ୍ଧଲେ। ତାର୍ ପରେ ଏଟା ଦେଖିପାରୁଥିବେ, କଟିଂ କରିଦଉଛେଁ। ଆଉ କରି ସାରିଲା ପରେ ଆପଣମାନଙ୍କୁ ମୁଇଁ ଦେଖେଇଦେମି କେନ୍ତା ସେ ତାର୍ ସେପ୍‌ଟା ଆଏସି। ତ ଏଇଟା ଉପରର୍ ପାର୍ଟ ଏ ଚୋଲିର, ଏଟା ହେଇଗଲା ସେପ୍। ବହୁତ ଇଜି ହେଇଗଲା। ତାର୍ ପରେ ଆମେ କାଣା କର୍ମା, ତଲର୍ ସାଇଡ଼୍‌କେ ଆମେ କଟିଂ କର୍ମା। ତାର୍ ଅଧା ଇଞ୍ଚ ବଢ଼େଇ ଦେଇଛେଁ। ଆର୍ ତାର୍ ପରେ ତାର୍ ତଲର୍ ପାର୍ଟଟା କଟିଂ କରବାର୍ ଲାଗି ଆପଣମାନେ ଡବଲ୍ ଫୋଲ୍ଡର କପଡ଼ା ନେଇଯିବେ। ଆଉ ସେମ୍ ଆମର୍ ଲମ୍ବା ଯେତେ ଅଛି 6, 6 ସାଙ୍ଗେ 2.5 ଇଞ୍ଚ ଆପଣମାନେ ଆଡ଼୍ କରବେ। ସବୁବେଲେ 2.5 ଇଞ୍ଚ ଆଡ଼୍ କରବେ ଚୋଲି ବନାଲା ବେଲେ। ଆଉ ଯଦି ସାନ୍ ସାଇଜ୍‌ର ଚୋଲି ବେଲେ 2 ଆଡ଼୍ କରବେ। ତାପରେ ଏଇଟା ଦେଖିପାରୁଥିବେ, ହେଇଗଲା। ଆଉ ତାର୍ ଲମ୍ବାଟା ଦେଖିପାରୁଥିବେ 3.5, 3.5 ନେଇଯାଇଛେଁ ତଲର୍ ସାଇଡ଼୍‌ର। ଆଉ ଏଥିରେ ମୁଇଁ ଇହାନେ ଏଇଟା ସେପ୍ ଦେଇଦେମି। ଦେଇ ସାରିଲା, ବକ୍ସ ଗୁଟେ ବନି ସାରିଲା। ତାର୍ ପରେ ଇହାନେ ସେପ୍ ଦେବାର୍ ଲାଗି ଆମେ ଇତାକେ ମିଡ଼ିଲ୍ ପୋର୍ସନ୍ ପାର୍ଟଟା ବାହାର କରାମା। ମିଡ଼ିଲ୍ ପୋର୍ସନ୍ ପାର୍ଟ ବାହାର କରାବାର୍ ଲାଗି ତାର୍ ଡିଭାଇଡ଼ କରିଦେମା ଆଉ 4 ଇଞ୍ଚ 2 ସୁତ୍ ଆଉ ଏଥିରେ ମଝିରେ ଚିହ୍ନା ଦେଇଦେମା। ତାପରେ ଇଏ আগର ସାଇଡ଼୍ ଆଡ଼ୁ ଆମେ ନେମା 3 ଆଉ ତାର୍ ଆର ସାଇଡ଼୍ ଆଡ଼ୁ ନେମା 3 ଇଞ୍ଚ 2 ସୁତ୍। ଏନ୍ତା କରି ଏଟାକେ ଆମେ ସେପ୍ ଦେଇଦେମା ଇହାନେ। ସେପ୍ ଦେଇ ସାରିଲା ପରେ ଇଟା ତାର୍ ଚୋଲିର, ତାର୍ ଡବଲ୍ କଟୋରୀର ସେକେଣ୍ଡ ନମ୍ବର ପାର୍ଟ ହେଇଗଲା। ତାପରେ ଏଟାକେ ଆମେ କଟିଂ କରିଦେମା ଇହାନେ। ଆଉ ଇ ସାଇଡ଼୍ ଆଡ଼ୁ ଯେନ୍ ଆଡ଼ୁ ବଡ଼୍ ଅଛେ ସେଟା আগର ସାଇଡ଼୍ ଆଡ଼େ ଲାଗ୍ବା, ଆଉ ଯେନ୍ଟା ସାନ୍ ଅଛେ ସେଟା ସାଇଡ଼୍ ଆଡ଼େ ଲାଗ୍ବା। ତ ସେଟା ସିଲାଲା ବେଲେ ମୁଇଁ ଆପଣମାନଙ୍କୁ ବତେଇଦେମି କେନ୍ତା କରି ଚୋଲି କଟିଂ କରସନ୍, ଷ୍ଟିଚିଂ କରସନ୍। ଇହାନେ ଆପଣମାନେ କଟିଂଟା ହିଁ ବୁଝିପାରବେ, ନାହେଲେ ସିଲାଲା ବେଲେ ହିଁ ବୁଝିପାରବେ ଇଟା, ନାହେଲେ ବୁଝି ନାଇଁ ପାରନ୍ ଇହାନେ। ତ ଏଇଟା ହେଇଗଲା ଆମର୍ କଟୋରୀ। ତାରପରେ ଏଥିରେ ଆମେ କ୍ରସ୍ ଚିହ୍ନା ଦେଇଦେମା, ଯାର୍ ଦ୍ୱାରା କି ବିଲକୁଲ ଇଆଡ଼୍ ସିଆଡ଼୍ ନାଇଁ ହୁଏ। କ୍ରସ୍ ଚିହ୍ନା ଦେବା ସବୁଥିରେ ମେନ୍ ଏ, ଯେଥିରେ ବି ଆପଣମାନେ ନାଇଁ ଦେବାର ବହୁତ ଗୁନ୍ଦଲା ଗୁପା ହେସି। ତ ଏନ୍ତା କରି ଆପଣମାନେ ଲେଫ୍ଟ ଆଉ ରାଇଟ୍ ସାଇଡ଼୍ ଦୁହି ଆଡ଼ଟା ବାହାରିଗଲା। ତାପରେ ଇହାନେ ସବୁ ହେଇଗଲା, ବ୍ୟାକ୍ ସାଇଡ଼୍‌ର, ଫ୍ରଣ୍ଟ ସାଇଡ଼୍‌ର ସବୁ ରେଡ଼ି ହେଇଗଲା, ସବୁ ପାର୍ଟ ମାନେ। ଆମେ ଇହାନେ ତାକେ ମେନ୍ ଫେବ୍ରିକ୍ ଉପରେ ରଖିକରି କଟିଂ କର୍ମା। ଚୋଲି, ତାର ଏସ୍ ପଟି, ଭି ପଟି ସବୁ ପୁରା ରେଡ଼ି ହେଇଗଲା। ଅସ୍ତରନୁ ମେନ୍ ଫେବ୍ରିକ୍ ଯେତେବେଲେ ଆମେ କଟ୍ କରୁଛୁ, ଟିକେ ବଡ଼ ସାଇଜ୍ ନେବାର୍ ରହେସି। ତ ଫାଷ୍ଟ ମୁଇଁ କାଣା କର୍ମି, ବ୍ୟାକ୍ ସାଇଡ଼୍ କଟିଂ କର୍ମି। ଆଉ ବ୍ୟାକ୍ ସାଇଡ଼୍ କଟିଂ କଲା ବେଲେ ଡବଲ୍ ଫୋଲ୍ଡରେ ରଖିଦେଲି, ଆଉ ଯେନ୍ ସାଇଡ଼୍ ବନ୍ଦ ସାଇଡ଼୍ ଅଛେ, ସେ ବନ୍ଦ ସାଇଡ଼୍‌ରେ ରଖିକରି ଆମେ କାଣା କର୍ମା, ଏତାକେ କଟିଂ କର୍ମା। ଆଉ କଟିଂ କଲା ବେଲେ ସବୁବେଲେ ଅଧା ଅଧା ଇଞ୍ଚ ବଢ଼େଇକରି କଟିଂ କରବେ। ଆଉ ଏଇଟା ଏସ୍ ପଟି, ଏସ୍ ପଟି ବି ମୁଇଁ ଅଧା ଅଧା ଇଞ୍ଚ ସବୁଆଡ଼ୁ ବଢ଼େଇକରି କଟିଂ କରୁଛେଁ। ଆଉ ଏନ୍ତା ସିନ୍ଥେଟିକ୍ ଟାଇପ୍‌ର କପଡ଼ାରେ ନାଇଁ କେଁ ଟିକେ ଫିସଲି ଯିବାର ଚାନ୍ସ ରହେସି, ହେଥିର ଲାଗି ଟିକେ ଅଧିକା ବଢ଼େଇକରି ରଖବାରଟା ହିଁ କପଡ଼ା ଭଲ୍ ଏ। ସିଲାଲା ବେଲେ ବହୁତ ବଢ଼ିଆ ହିସାବେ ସିଲେଇ ହେବା, ବିଲକୁଲ ବି ନାଇଁ ଫିସ୍କେ। ତାର୍ ପରେ ଏଇଟା ଦେଖିପାରୁଥିବେ, କପଡ଼ା ଏନ୍ତା ବିଛେଇ ବିଛେଇ କରି ଡବଲ୍ ଫୋଲ୍ଡ ଆମେ ସବୁ ଜିନିଷ୍ କଟିଂ କରିଦେମା। ଆଉ ହ୍ୟାଣ୍ଡକେ ବି ମୁଇଁ କଟିଂ କରିଦଉଛେଁ। ହ୍ୟାଣ୍ଡ କଟିଂ କଲା ବେଲେ ସବୁବେଲେ ଫୋର୍ ଫୋଲ୍ଡ କପଡ଼ା ରଖବେ, ବାକି ସବୁଥିରେ ଡବଲ୍ ଫୋଲ୍ଡ ରଖବେ। ସେ ହ୍ୟାଣ୍ଡଟା ଡବଲ୍ ଫୋଲ୍ଡ ନାଇଁ ରହେ, ଫୋର୍ ଫୋଲ୍ଡ ରହେସି। ଆଉ ଏଥିରେ ବି ମୁଇଁ ଅଧା ଅଧା ଇଞ୍ଚ ବଢ଼େଇ କରି ମୁଇଁ କଟିଂ କରିଦଉଛେଁ। ଆଉ ବହୁତ ଇଜି ମେଥଡ଼ ଏ। ଆପଣମାନେ ଯଦି ରେଗୁଲାର ଭିଡ଼ିଓ ଦୁଇ ତିନି ଥର ୱାଚ୍ କରିଦେବେ ବେଲେ ଇଜି ୱେରେ ଆପଣମାନେ ଘରେ ବସିକରି ବ୍ଲାଉଜ୍ ଷ୍ଟିଚ୍ କରିପାରବେ। ଆଉ ମୋର୍ ଚ୍ୟାନେଲ୍‌ରେ ଯଦି ଫ୍ରେଣ୍ଡସ୍ ମାନେ ଆପଣମାନେ ନୂଆ ଅଛନ୍, ଭିଡ଼ିଓଟା ଭଲ୍ ଲାଗୁଛେ, ବୁଝି ପାରୁଛନ୍ ବେଲେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବେ ଗୁଟେ, ଲାଇକ୍ ଗୁଟେ କରବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଏଠି ଦେଖିପାରୁଥିବେ, ମୁଇଁ ଭି ପଟି ବି କାଟୁଛେ। ଭି ପଟି କାଟଲା ବେଲେ ବି ଡବଲ୍ ଫୋଲ୍ଡ ରଖିକରି କପଡ଼ା କଟିଂ କର୍ମା। ତ ତଲର୍ ସାଇଡ୍ ଆଡ଼େ ମତେ ଟିକେ କପଡ଼ା ଭଲ୍ ନାଇଁ ଲାଗଲା ଡିଜାଇନଟା, ତ ମୁଇଁ ସେଟାକେ ଏକ୍ସଟ୍ରା କଟିଂ କରି କରି ସାଇଡ୍ ଆଡ଼େ ରଖିଦେମି ଏକ୍ସଟ୍ରା କପଡ଼ା, ଆଉ ଅଧା ଅଧା ଇଞ୍ଚ ବଢ଼େଇ ଦଉଛେ। ଏନ୍ତା କରି ସବୁ ଜିନିଷ୍ ଆମେ ଚୋଲି, କଟୋରୀ ବାଲା ହଉ କି ଡବଲ୍ କଟୋରୀ, ସବୁ ଜିନିଷ୍ ଆପଣମାନେ ଟିକେ ଟିକେ ମେନ୍ ଫେବ୍ରିକଟା ବଢ଼େଇକରି ରଖ୍ବେ। ବଢ଼େଇକରି ରଖ୍ଲେ ବହୁତ ଇଜି ମେଥଡ଼ରେ ଆପଣମାନେ ସିଲେଇ କରିପାରବେ। ଆଉ ଏଥିରେ ମୁଇଁ ଟିକେ ଗାର୍ ନାଇଁ ଦେଇଥାଇ କ୍ରସ୍ ଚିହ୍ନା ବେଲେ କ୍ରସ୍ ଚିହ୍ନା ଦେଇ ଦଉଛେ ସବୁଥିରେ। ତାର୍ ପରେ ଆମେ କଟିଂ କର୍ମା ଚୋଲି ପାର୍ଟଟା। ଚୋଲି ପାର୍ଟଟା କଟିଂ କଲା ବେଲେ ବି ଡବଲ୍ ଡବଲ୍ ଫୋଲ୍ଡ କରି କରି ରଖ୍ବେ। ଡବଲ୍ ଫୋଲ୍ଡ କରିକି ରଖ୍ଲେ ଦୁଇ ଦୁଇ ପିସ୍ ବାହାରବା, ଗୁଟେ ଲେଫ୍ଟ ସାଇଡ୍ ଆଡ଼ର୍ଟା, ଗୁଟେ ରାଇଟ୍ ସାଇଡ୍ ଆଡ଼ର୍ଟା। ସେ ହ୍ୟାଣ୍ଡ ଫୋର୍ ଫୋଲ୍ଡ କରବେ। ଏଟା ଦେଖିପାରୁଥିବେ, ଏଥିରେ ବି ମୁଇଁ ଅଧା ଅଧା ଇଞ୍ଚ ସବୁ ସାଇଡ୍ ଆଡ଼ୁ ବଢ଼େଇ କରି କଟିଂ କରିଦଉଛେ। ଆର୍ ଆପଣମାନଙ୍କୁ ନେକ୍ସଟ କେନ୍ ଟାଇପ୍ର ଭିଡ଼ିଓ ଦରକାର, କେନ୍ ଉପରେ, ବ୍ଲାଉଜ୍ର କି ଅଲଗା କେନ୍ଥିରଟା ଆପଣମାନେ କହିବେ ମତେ, କେନ୍ ସାଇଜ୍ର ବ୍ଲାଉଜ୍ କାଣା କହିବେ, ମୁଇଁ ନେକ୍ସଟ ସେ ସାଇଜ୍ର ବ୍ଲାଉଜ୍ କଟିଂ ଆନବାର୍ ଲାଗି ଆପଣମାନଙ୍କର ସାଙ୍ଗେ ଟ୍ରାଏ କରମି। ଫାର୍ଷ୍ଟ ତ ପେପର୍ କଟିଂ ଆନମି, କାଁ ହେଲେ କି ପେପର୍ କଟିଂରେ ବହୁତ ଭଲ୍ ହିସାବେ ବୁଝି ହେସି। ତାର୍ ପରେ ଆପଣମାନେ ପେପର୍ କଟିଂକେ ରଖିକରି କପଡ଼ାରେ ଆପଣମାନେ କଟିଂ କରିପାରବେ। ଚୋଲି ବି କଟିଂ ହେଇଗଲା। ତାପରେ ତଲର୍ ସାଇଡ୍ ଆଡ଼ର୍ ଚୋଲି ବି ମୁଇଁ ଏହାନେ କଟିଂ କରିଦଉଛେଁ। ଆଉ କପଡ଼ା ବେଶୀ କମ୍ ବି ଥିସି, ଆପଣମାନେ ଆଡ଼ଜଷ୍ଟ କରି କରି କରବେ। କମ୍ ଥିଲେ ଟିକେ ଆଡ଼ଜଷ୍ଟ କରି କରି କରା ଲାଗ୍ସି, ଆଉ ଜହ ଥିଲେ ତ ହେଇଯାଏସି। ତ ଏଇଟା ହେଇଗଲା। ତାର୍ ପରେ ସବୁ ପିସ୍ ମୁଇଁ ରଖିଦେଲି ଆପଣମାନଙ୍କର ସାମ୍ନାରେ। ଭିଡ଼ିଓଟା ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ଫଲୋ କରିଦେବେ। ଫିର୍ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ବାଏ।